ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ସୂଚନା ନେଇକରି, କିଛି ନୂଆ ଖବର ନେଇକରି। ଦର୍ଶକ ବନ୍ଧୁ, ଆଜ୍ ଯେନ୍ କଥା କହିକେ ଯାଉଛେଁ, ନିଶ୍ଚିତ ଭାବରେ ଆପଣ ଥମ୍ବନେଲ୍‌ନୁ ଜାନି ପକେଇଥିବେ, ଆଉ ନିଶ୍ଚିତ ଭାବରେ ଇଟା ପୁରୁଣା କଥା, ହେଲେ ବି ମୁଇଁ ଆପଣଙ୍କର ସାମ୍ନାଥି ନେଇକରି ଆଉଛେଁ ଯେ କେନ୍ତା ଘଟୁଛେ ସହରରେ, ଆପଣ ଦେଖୁନ୍। ଦର୍ଶକ ବନ୍ଧୁ, କିଛି ନିୟମ କାନୁନ ଅଛେ କି ନି ଦେଶରେ? ଆପଣ ଭାବୁନ୍ ଯେ ଗରିବ ଲୋକ୍ ଲାଗି ନିୟମ କାନୁନ ଅଛେ, ଧନୀ ଲୋକ୍ ଲାଗି ନିୟମ କାନୁନ ନିନ କାଏଁ? ଯେନ୍ ଗରା ଖଳ ପ୍ରକୃତିର ବେପାରୀ ଅଛନ୍, ଯାହାନେ ପୁଳା ପୁଳା ଟଙ୍କା ଅଛନ୍, ପୁଞ୍ଜିପତି, ସେମାନଙ୍କର ଲାଗି କିଛି ନିୟମ କାନୁନ ଅଛେ କି ନି? ସେମାନେ ଚାହେଁବେ ହେଲେ ତାଙ୍କର ସମ୍ପର୍କୀୟମାନକେ ଇଲେକ୍ସନରେ ଜିତେଇକରି ବଡ଼ ବଡ଼ ଜାଗାରେ ଅବସ୍ଥାପିତ କରିଦେବେ, ତାନୁ ତାଙ୍କର ମନ ଇଚ୍ଛା କାମ କରବେ କାଏଁ? ନିଶ୍ଚିତ ଭାବରେ ଇ ପ୍ରକାର ଘଟଣା ସବୁ ଘଟୁଛେ, ହେଥିର୍ଲାଗି ମୁଇଁ ଆପଣଙ୍କର ସାମ୍ନାଥି କଥାଟା ନେଇକରି ଆଇଛେ। ଆପଣ ଠିକ୍ ବୁଝଲେ, ମୁଇଁ ରଙ୍ଗାଢିପା ଛକ୍ ଥି ଯେନ୍ ଅବୈଧ ରୂପରେ ନିର୍ମାଣ ହେଇଛେ, ସେ ତାର୍ ବିଷୟରେ କହୁଛେଁ। ଯେନ୍ 39ଟା ଦୁକାନ ନିର୍ମାଣ ହେଇଛେ, ମାର୍କେଟ କମ୍ପ୍ଲେକ୍ସ ନିର୍ମାଣ କରିଛନ୍, ସେ ଯେନ୍ ଆପଣଙ୍କର ଏକ୍ସାଇଜ ଡିପାର୍ଟମେଣ୍ଟର ସୁପରିଟେଣ୍ଡେଣ୍ଟର ଘର୍ ଥିଲା, ତାକେ ଭାଙ୍ଗିକିରି ଏରିଆକେ ଚଉଡ଼ା କରବାର୍ ଚକ୍କରରେ ସେନେ ଜଣେ ପୁଞ୍ଜିପତି ସେ ମ୍ୟୁନିସିପାଲିଟି ଯାହାର କବ୍ଜାରେ ଅଛେ, ସେ ସେଟାକେ କବ୍ଜା କରିକିରି ସେନେ ବନେଇଛନ୍ ଘର୍। ଆଉ ହୁଏତ ସେଟାକେ ଆପଣମାନେ ପେପର ମାଧ୍ୟମଥି ପଢୁଥିବେ, ଆମେ ଯେନ୍ କହୁଥିଲୁ ଯେ ସେଟା ଲିଗାଲାଇଜ୍ ହେଇକେ ଯେ ବିଜେଡି ବାଲେ ମନା କରୁଛନ୍ କହିକିରି ଯେ ସେଟା ଇଲିଗାଲ ଏ, କିନ୍ତୁ ଏଖେନ୍ ଯାହା ସେ ଜଣାଶୁନା ପଡୁଛେ ଯେ ସେଟା ମାନେ ଯେହେତୁ ବିଜେଡି ବାଲେ ବୟକଟ୍ କଲେ, ସେଟା ମାନେ ସେଟା କୋରମ୍ ହେଇଗଲା ଆଉ ସେଟା ପାସ୍ ହେଇଗଲା, ଲିଗାଲାଇଜ୍ ହେଇଗଲା। ବେଲେ ଆପଣ ଭାବୁନ୍, ମ୍ୟୁନିସିପାଲିଟିର ଏତ୍କି ପାୱାର କାଏଁ ଯେ ମ୍ୟୁନିସିପାଲିଟି ଚାହେଁଲେ ଇଲିଗାଲ ଜିନିଷକେ ତାଙ୍କର ମ୍ୟୁନିସିପାଲିଟି ଥି ପାରିତ କରିକିରି ଲିଗାଲ କରିଦେବା କାଏଁ? ମ୍ୟୁନିସିପାଲିଟି, ଏଖେନ୍ ଯେନ୍ ମ୍ୟୁନିସିପାଲିଟି ଅଛେ, ସୁନ୍ଦରଗଡ଼ ମ୍ୟୁନିସିପାଲିଟି, ସେ ଭାରତର ସମ୍ବିଧାନ ଉପରେ ଆଏ କାଏଁ? ଏଖେନ୍ ଯେନ୍ ମ୍ୟୁନିସିପାଲିଟି କାମ କରୁଛେ, ଯେନ୍ ବିଜେପି ଚେୟାରମ୍ୟାନର ଅଣ୍ଡର ଥି ସୁନ୍ଦରଗଡ଼ ପୌରପାଳିକା କାମ କରୁଛେ, ସେ କୌଣସି ନିୟମ କାନୁନ ଉପରେ ଆଏ କାଏଁ? ରାଜ୍ୟ ସରକାର ଯେନ୍ ନିୟମ କାନୁନ ଅଛେ, ସେ ତାର ବି ଉପରେ ଆଏ କାଏଁ? ନିୟମ କାନୁନ ଅଛେ କି ନି ନ ଦୁନିଆ ଥି ଯେ ମ୍ୟୁନିସିପାଲିଟିର ଏତ୍କି ପାୱାର, ସରକାର କି ସମ୍ବିଧାନ ପୌରପାଳିକାକେ ଏତ୍କି ପାୱାର ଦେଇ ଦେଇଛେ କାଏଁ ଯେ କୌଣସି ଇଲିଗାଲ ଜିନିଷକେ ସେମାନେ ଲିଗାଲାଇଜ କରିଦେବେ ଆଉ ପୌରପାଳିକା ତାର ରକ୍ଷଣାବେକ୍ଷଣ ଦାୟିତ୍ୱ ନେଇଯିବା ଆଉ ସରକାର ଦେଖୁଥିବା? ସୁରେଶ ପୂଜାରୀ ଯେନ୍ତା ରାଜସ୍ୱ ମନ୍ତ୍ରୀ ହେଲେ ଓଡ଼ିଶା ସରକାର, କହେଲେ ଯେ ଯେନ୍ ବି ସରକାରୀ ଜାଗାକେ ଅବୈଧ ରୂପରେ କବ୍ଜା କରା ହେଇଥିବା, ସେଟାକେ ନିଶ୍ଚିତ ଭାବରେ କବ୍ଜା ମୁକ୍ତ କରାଯିବା କହିକିରି କହେଛନ୍। ଆର୍ ନିଶ୍ଚିତ ଭାବରେ ଅନେକ ଜାଗାରେ ଦେଖେଇଛନ୍ ବି, ହଉଛେ ବି। ବେଲେ ହେଇ ବିଜେପି ସରକାରର ଗୁଟେ କେଟୁ ନେତା, ଯେ କି ପୁଞ୍ଜିପତି, ସେ କବ୍ଜା କରିକିରି 39ଟା ଦୁକାନ ବନେଇଦେଲେ, ଆଉ ସୁରେଶ ପୂଜାରୀ ସେଟାକେ ସପୋର୍ଟ କରୁଛନ୍ କାଏଁ ଇନଡାଇରେକ୍ଟଲି? ଓଡ଼ିଶା ସରକାର ଇନଡାଇରେକ୍ଟଲି ରଙ୍ଗାଡିପା ଛକରେ ଯେନ୍ ଅବୈଧ ନିର୍ମାଣ ହେଇଛେ, ସେଟାକେ ସପୋର୍ଟ କରୁଛନ୍ କାଏଁ? ପୌରପାଳିକା ଯେନ୍ ଇଲିଗାଲ ରୂପରେ ସେଟାକେ କହୁଛନ୍ ଯେ ଟିକେ ପାରିତ କରିକିରି ଆମେ ତାର ରକ୍ଷଣାବେକ୍ଷଣ ଦାୟିତ୍ୱ ନେଇଗଲୁ କହିକିରି, ଇଲିଗାଲି ଯେନ୍ ଜିନିଷଟାକେ ଲିଗାଲାଇଜ କରିଦେଲୁ କହିକିରି, ହେନ୍ତା ତାର କୌଣସି ଉପାୟ ଅଛେ କାଏଁ ସମ୍ବିଧାନ ଥି? ଏତ୍କି ବଡ଼ ବଡ଼ ଓକିଲ ଯଦି ଭିଡିଓକେ ଦେଖୁଛନ୍, ହେଲେ ନିଶ୍ଚିତ ଭାବରେ କହୁନ୍ ଯେ ଇଲିଗାଲ ଜିନିଷକେ ଲିଗାଲାଇଜ କରି କାଜେ ସମ୍ବିଧାନ ଅଧିକାର ଦେଇଛେ କାଏଁ ପୌରପାଳିକାକେ? ବିଶେଷ କରି ସୁନ୍ଦରଗଡ଼ ପୌରପାଳିକାକେ ବିଶେଷ ଅଧିକାର ଦିଆଯାଇଛେ କାଏଁ କୌଣସି ଆପଣଙ୍କର ଇଲିଗାଲ ଜିନିଷକେ ଲିଗାଲାଇଜ କରବାର? ଦାରୁ ଦୁକାନକେ ଆପଣ ଛତିଶଗଡ଼ର ଦାରୁ ବେପାରୀକେ ମ୍ୟୁନିସିପାଲିଟିର ଦୁକାନ ଦାରୁ ବିକି କାଜେ ଦେଇ ଦଉଛନ୍। କାଁଜେ ଦଉଛନ୍? ସେ ପଇସା ଦଉଛେ କାଏଁ ଇଲେକ୍ସନ ଲଢ଼ି କାଜେ? ନିଶ୍ଚିତ ଭାବରେ ଦଉଥିବା। ଆପଣ କାଁଜେ ଇଲିଗାଲ ରୂପରେ ଗୁଟେ ଜାଗାକେ କବ୍ଜା କରିକିରି, ସରକାରୀ ଜାଗାକେ କବ୍ଜା କରିକିରି 39ଟା ଦୁକାନ କରିକିରି ନିଜର ଭାଇ ବନ୍ଧୁ କୁଟୁମ୍ବକେ ବାଣ୍ଟି ଦେବେ ଭାଇ? ଯିଏ କି ଆପଣଙ୍କର ଚମଚାଗିରି କରବା, ଆପଣଙ୍କର ଲେଞ୍ଚ ଧରିକିରି ବୁଲବା, ସେ ଲୋକ ଗୁରାକେ ବାଣ୍ଟି ଦେବେ, ସେଟା ବିଜେଡିର ହଉ କି ବିଜେପିର ହଉ। ଇଟା ସରକାର ଚାଲିଛେ କାଏଁ? ଯଦି ବିଜେଡି ସରକାରରେ ବିଜେପିର କେଟୁ ନେତା କବ୍ଜା କରିକିରି ସରକାରୀ ଜାଗା, ଆପଣଙ୍କର ଗୁଟେ ଏକ୍ସାଇଜ ସୁପରିଟେଣ୍ଡେଣ୍ଟର ଘରକେ ଭାଙ୍ଗିକିରି ସେନେ ଯଦି ଦୁକାନ 39ଟା ନିର୍ମାଣ କରିଦେଲା, କିନ୍ତୁ ବିଜେପି ସରକାର ପଲେଇ ଆସଲା ବେଲେ ଆଉ କାଣା କଲେକ୍ଟରର ଘର ରେସିଡେନ୍ସ ଉପରେ ଯାଇକିରି ବିଲ୍ଡିଂ ବନେଇକିରି ସେଟା କବ୍ଜା କରବା, ପୌରପାଳିକା ତାର ମାନେ ରକ୍ଷଣାବେକ୍ଷଣ ଦାୟିତ୍ୱ ନେବା କାଏଁ? ଇଟା ବି ଆଗାମୀ ଦିନ ଥି ହେଇପାରେ, କିଛି ବି ହେଇପାରେ। କାହିଁକି ଯଦି ଆପଣ ଇଟା କହୁଛନ୍ ଯେ ଲିଗାଲାଇଜ ହେଇଗଲା, ବେଲେ ଆପଣ କଲେକ୍ଟର ବଙ୍ଗଲା ଉପରେ ବି ଘର ବନେଇ ପକାବେ, ଦୁକାନ ବନେଇ ପକାବେ, ଯେନ୍ ଲାଲ ବିଲ୍ଡିଂ ଅଛେ, କଲେକ୍ଟର ଏସପି ବସୁଛନ୍, ସେନେ ବି ବନେଇ ପକାବେ। ଆପଣ ଭାଇ ହସ୍ପିଟାଲ ଛକ୍ ଥି ରାସ୍ତା ବନ୍ଦ କରିଦଉନ୍, ସେନେ ବି ଦୁକାନ ଘର ବନେଇ ପକଉନ୍, ସେଟାକେ ବି ଲିଗାଲାଇଜ କରି ପକଉନ୍। ମ୍ୟୁନିସିପାଲିଟିର ଏତ୍କି ତାକତ, ନିୟମ କାନୁନର ଉପରେ ଆଏ ସୁନ୍ଦରଗଡ଼ ପୌରପାଳିକା, ସେନେ ବି ଆପଣ ନେଇଯାଉନ୍ କବ୍ଜା କରିକିରି। ଆଉ କହୁନ୍ ଯେ ଭାଇ ଇଟା ଆମେ ଲିଗାଲାଇଜ କରିଦେଲୁ, ବିଜେଡି ବାଲେ ତୁମେ ନି ଆଲ, ଆମେ କୋରମ୍ ପାସ୍ କରିଦେଲୁ, ପାସ୍ ହେଇଗଲା କହିକିରି। ଭାଇ, ସୁନ୍ଦରଗଡ଼ ପୌରପାଳିକାର ଏତ୍କି ଦାଦାଗିରି। ତୁମେ ଭାରତ ସରକାର ନିୟମ ନି ମାନବ, ତୁମେ ଭାରତର ସମ୍ବିଧାନର ନିୟମ ନି ମାନବ, ଯେ ତୁମେ ଇଲିଗାଲ ଜିନିଷକେ ଲିଗାଲାଇଜ କରବ। ଏତ୍କି ସେ ପୁଞ୍ଜିପତିର ତାକତ ଯେ ନିଜର ଘର ପଛ୍ ଦି ଡୁଙ୍ଗା ଚଲାମୁ କହିକିରି ବନ୍ଧ ଗୁଡ଼ାକେ କଚରା କରିକିରି ପକେଇଦେଲା। ସୁନ୍ଦରଗଡ଼ର ସବୁ ଲୋକ ହାତ ବାନ୍ଧିକିରି ବସିକିରି ଦେଖଲେ। ଆବର୍ଜନା ଗଦା କରିକିରି 5 ନମ୍ବର ୱାର୍ଡର ବାମ୍ନୀ ବନ୍ଧ ତାର ଆଖର ପାଖର ଏରିଆକେ ପକେଇଦେଲା। ସୁନ୍ଦରଗଡ଼ର ଲୋକମାନେ ହାତ ବାନ୍ଧିକିରି ବସିଛନ୍। ଏତ୍କି ମାନେ ଲିଗାଲାଇଜ କେନ୍ ହିସାବରେ ପୌରପାଳିକାକେ କିଏ ଅଧିକାର ଦେଲା? ପୌରପାଳିକା ଭାରତର ପୌରପାଳିକା ଆଏ କି କେନ୍ ଦୁସରା ଦେଶର ପୌରପାଳିକା ଯେ ସେମାନେ ଭାରତର ନିୟମ କାନୁନ ବାହାରେ ସବୁ କାମ କରବେ? ଇ ଛୋଟ ଛୋଟ କଥା ଲାଗି କାଣା ଇଟା ସୁନ୍ଦରଗଡ଼ ଆଡମିନିଷ୍ଟ୍ରେସନ କୌଣସି ପଦକ୍ଷେପ ନେଇ ନି ପାରେ କି ରାଜ୍ୟ ସରକାର ଯିଏ କି ଦୁସରା ଅବୈଧ କବଜାକେ ହଟଉଛନ୍, ସେ କୌଣସି ପଦକ୍ଷେପ ନେଇ ନି ପାରେ ଯେ ଇତାର ଲାଗି ସୁପ୍ରିମ କୋର୍ଟ ଆସବା ଆଉ ତାର ଉପରେ ଶୁଣାଣି କରବେ କାଏ? ଚିନ୍ତା କରୁନ୍, କେନ୍ ପ୍ରକାର ଅସାଧୁ ଉପାୟରେ ସରକାରୀ ଜାଗାକେ ଇମାନେ ଅବୈଧ କବଜା କରିକିରି ଇ ପ୍ରକାର ସୁନ୍ଦରଗଡ଼େ କିଛିଟା ମୁଷ୍ଟିମେୟ ଲୋକ୍ ସୁନ୍ଦରଗଡ଼କେ ଉଠବସ କରଉଛନ୍। ଆପଣ ଯଦି ଆଜ୍ ଚୁପ୍ ରହେବେ ଦର୍ଶକ ବନ୍ଧୁ, ହେଲେ ନିହାତି ଭାବରେ ଆଗାମୀ ଦିନ ଥି ପସ୍ତେଇ ପଡ଼ବା। ନିଶ୍ଚିତ ଭାବରେ ଇ ଯେନ୍ ଅବୈଧ ରୂପରେ ଇ ଯେନ୍ ଦୁକାନ ଘରକେ ଆମେ ଲିଗାଲାଇଜ କରିଦେଲୁ କହୁଛନ୍, ଇତାର ଜବାବ ନିଶ୍ଚିତ ଭାବରେ ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀକେ ଦେଇ ପଡ଼ବା, ଯିଏ କି ବାହବାହି ନଉଛନ୍ ଯେ ଆମେ ସରକାରୀ ଜାଗାନୁ ଅବୈଧ କବଜା ହଟଉଛୁଁ କହିକିରି। ନିଶ୍ଚିତ ଭାବରେ ସୁନ୍ଦରଗଡ଼ର ପବ୍ଲିକକେ ଦେଇ ପଡ଼ବା ଇତାର ଜବାବ, ନିଶ୍ଚିତ ଭାବରେ ଜିଲ୍ଲା ପ୍ରଶାସନକେ ଇତାର ଜବାବ ଦେଇ ପଡ଼ବା। ଦର୍ଶକ ବନ୍ଧୁ, ମୁଇଁ ତ ଯେନ୍ ଜିନିଷଟାକେ ବିରୋଧ କରୁଛେଁ, ଆପଣ ବି ଜାଣିଛନ୍ ଯେ ନିୟମ କାନୁନ ଗୁଟେ ଦୁନିଆ ଥି ଅଛେ, ଗରିବ ଲାଗି ବି ସମାନ ଆଏ ସେ ନିୟମ, ଭାରତର ପ୍ରଧାନମନ୍ତ୍ରୀ ଲାଗି ସମାନ ଆଏ, ଭାରତର ରାଷ୍ଟ୍ରପତି ଲାଗି ବି ସମାନ ଆଏ। ସମ୍ବିଧାନ ଆମକେ ଇ ଅଧିକାର ଦେଇଛେ ଯେ ଆମେ ସମସ୍ତେ ସମାନ ଆଉଁ କହିକିରି। କିନ୍ତୁ ସୁନ୍ଦରଗଡ଼ର ଇ ପୁଞ୍ଜିପତି ଯେନ୍ ଖଳ ପ୍ରକୃତିର ପୁଞ୍ଜିପତି ଆଏ, ତାର ଲାଗି କୌଣସି ନିୟମ କାନୁନ ନି ନ କାଁ? ଜବାବ ଦେବାର ପ୍ରଶାସନର ବାକି ରହେଲା, ସରକାରର ବାକି ରହେଲା, ରାଜସ୍ୱ ମନ୍ତ୍ରୀଙ୍କର ବାକି ରହେଲା। ଆଗାମୀ ଦିନ ଥି ଦେଖାଯିବା ଦର୍ଶକ ବନ୍ଧୁ, ଯେ ରଙ୍ଗାଡ଼ିପା ଛକ୍ ଥି ଯେନ୍ 39ଟା ଅବୈଧ ରୂପରେ ଦୁକାନ ଘର ନିର୍ମାଣ ହେଇକିରି ସେ ପୁଞ୍ଜିପତି ନିଜର ଭାଇ ବନ୍ଧୁ ଚେଲା ଚାମଟାକେ ବାଣ୍ଟିଛନ୍, ସେଟା ଭଙ୍ଗଉଛନ୍ କି ନି ଭଙ୍ଗାବାର ସୁରେଶ ପୂଜାରୀ ମହୋଦୟ ଦେଖିକା ଯେ ବାକି ରହବା। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ମୋର୍ ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ଏଟାକେ ବହୁତ ମାତ୍ରାରେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ଫେସବୁକ୍ ଭିଡ଼ିଓ, ହ୍ୱାଟ୍ସଅପ୍ ଭିଡ଼ିଓର ଲିଙ୍କକେ, ସରି, ଫେସବୁକ୍ ଭିଡ଼ିଓ ଆଉ ଆପଣଙ୍କର ୟୁଟ୍ୟୁବ୍ ଭିଡ଼ିଓ ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉତ୍। ଆଉ ଆପଣ ଯଦି ଚାହୁଁଛନ୍ ଖବର ପ୍ରଚାର ପ୍ରସାର ହଉ, ହେଲେ ନିଶ୍ଚିତ ଭାବରେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରି କରି କହୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।